ହର ହର ମହାଦେବ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଦିବ୍ୟାରାଣୀ ସାହୁ ଆପଣମାନଙ୍କୁ ୱେଲକମ୍ କରୁଛେଁ ଦିବ୍ୟା କିଚେନ୍‌କେ। ଆଜି ଆପଣମାନଙ୍କର୍ ଲାଗି ନେଇକରି ଆଇଛେଁ ଆଉ ଗୁଟେ ରେସିପି, ସଜନା ଛୁଇଁ ରେସିପି। ତ ସଜନା ଛୁଇଁ ରେସିପି ଲାଗି କାଣା କାଣା ଦରକାର, ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ସଜନା ଛୁଇଁ ରେସିପି ଲାଗି ଆମକୁ ଦରକାର ସଜନା ଛୁଇଁ। ତ ମୁଇଁ ଇନେ ତିନିଟା ବଡ଼ ବଡ଼ ସଜନା ଛୁଇଁ ନେଇଯାଇଛେଁ, ତିନି ଖଣ୍ଡ ବଡ଼ ବଡ଼ ସଜନା ଛୁଇଁ ନେଇଯାଇଛେଁ। ତାକେ ଏନ୍ତା କାଟି ନେଇଛେଁ, ଦେଖୁନ୍ ଆପଣମାନେ, ଲମ୍ବା ଲମ୍ବା କରି କାଟି ନେଇଛେଁ। ଆଉ ଏନେ ଦୁଇଟା ମିଡ଼ିୟମ୍ ସାଇଜ୍‌ର ଆଲୁ ନେଇଛେଁ, ଏଟାକେ ବି କାଟି ନେଇଛେଁ ଖଣ୍ଡ ଖଣ୍ଡ କରି, ଦେଖୁନ୍ ଆପଣମାନେ, ତାକେ ବି କାଟି ନେଇଛେଁ। ଆଉ ଏନେ ଛୋଟ ସାଇଜ୍‌ର ଗୁଟେ ପିଆଜ ନେଇଛେଁ, ଦୁଇଟା ମିଡ଼ିୟମ୍ ସାଇଜ୍‌ର ଟମାଟର, ଗୁଟେ ମିଡ଼ିୟମ୍ ସାଇଜ୍‌ର ବାଇଗଣ, ଏଟାକେ ବି ମୁଇଁ ଖଣ୍ଡ ଖଣ୍ଡ କରି କାଟି ନେଇଛେଁ। ଆଉ ଏନେ ନେଇଛେଁ ମୁଇଁ କଖାରୁ ବଡ଼ି। ତ କଖାରୁ ବଡ଼ି ମୁଇଁ ଏନେ ନେଇଛେଁ, ଆଠଟା ନେଇଛେଁ, କେନ୍ ଲାଗି କି ମୁଇଁ ସମସ୍ତଙ୍କର୍ ଲାଗି ଦୁଇ ଦୁଇଟା ହିସାବରେ ନେଇଛେଁ। ତ ଆମେ ଚାରି ଜଣ ଅଛୁଁ, ତ ସେଇ ହିସାବରେ ମୁଇଁ ଆଠଟା ନେଇଛେଁ। ଆପଣମାନେ ଯଦି ଦୁଇଟା ଖାଉଛନ୍ ୟା ତିନିଟା ଖାଉଛନ୍, ତ ସେଇ ହିସାବରେ କାଉଣ୍ଟ କରି କରି ବି ନେଇପାରବେ। ତ ଆମେ ଦୁଇ ଦୁଇଟା ମତେ ପସନ୍ଦ, ତ ଦୁଇ ଦୁଇଟା ହିସାବରେ ମୁଇଁ ଆଠଟା ନେଇଛେଁ, ଚାରି ଜଣଙ୍କର୍ ଲାଗି ବନଉଛେଁ। ତ ମାନେ ଆଠଟା କଖାରୁ ବଡ଼ି ନେଇଯାଇଛେଁ। ଆଉ ମସଲାରେ ଗୋଟା ଧନିଆ 2 ଚାମଚ, ଗୋଟା ଜିରା 1 ଚାମଚ, ଆଉ ଅଧା ଚାମଚ ସୁରସୋ, ଗୋଟା ସୁରସୋ, ଆଉ 1 ଚାମଚ ହଳଦୀ ପାଉଡର, ନୁନ୍‌ଟା ସ୍ୱାଦ ଅନୁସାରେ ନେବେ, ଶୁଖା ମିର୍ଚା ତିନିଟା ମୁଇଁ ନେଇଛେଁ, ଆଉ ଲେସୁନ୍ ଇନେ 10 କୋଲା ମୁଇଁ ନେଇଛେଁ, ଆଉ ଗରମ ମସଲା ପାଉଡର ନେଇଛେଁ, ଆଉ ଇନେ ମୁଇଁ ନେଇଛେଁ ରିଫାଇନ୍ ଅଏଲ୍। ତ ଆମେ ପହିଲା ଗୁଟେ ପ୍ୟାନ୍‌ଟେ ବସାମା, ଚୁଲ୍ହାଟା ଅନ୍ କର୍ମା। ଚୁଲ୍ହାଟା ଅନ୍ କଲି। ଏବେ ଆମେ ତାର୍ ଉପରେ ଗୁଟେ ପ୍ୟାନ୍ ବସାମା। ଏଥିରେ ମୁଇଁ 3 କପ୍ ପାଏନ୍ ଦେଇଛେଁ, 3 କପ୍ ପାଏନ୍ ଦେଇଛେଁ। ଏଟାକେ ଆମେ ଫୁଟବାର୍‌କେ ଛାଡ଼ିଦେମା ଢାପି କରି। ଏଟାକେ ଆମେ ଫୁଟବାର୍‌କେ ଛାଡ଼ିଦେମା। ତ ଇ ଫୁଟୁଥାଉ। ଏବେ ଆମେ ଏଟାକେ ପେଷ୍ଟ ବନେଇଦେମା। ଆମର୍ ଯେନ୍ ନେଇଥିଲି, ଏଟାକେ ଆମେ ଏବେ ପେଷ୍ଟ ବନାମା। ତ ସେଥିର୍ ଲାଗି ଗୁଟା ଧନିଆ, ଗୁଟା ଜିରା, ଗୁଟା ସୁରସୋ, 1 ଇଞ୍ଚ ଅଦା, ସରି, ଆପଣମାନଙ୍କୁ ମୁଇଁ ଅଦା କହେବାଟା ଭୁଲି ଯାଇଥିଲି, 1 ଇଞ୍ଚ ଅଦା, ଆଉ 10 କୋଲା ଲେସୁନ୍, ଆଉ ତିନିଟା ଶୁଖା ମିର୍ଚା, ଏଟାକେ ଆମେ ପେଷ୍ଟ ବନେଇଦେମା। ଆଉ ଗରମ ମସଲା ପାଉଡର, ହଳଦୀ ପାଉଡର ଆଉ ନୁନ୍‌ଟା ଏଟା ଥିବା। ତ ଏଟାକେ ଆମେ ଗୁଟେ ପେଷ୍ଟ ବନେଇଦେମା। ଗିନାରେ ତିନିଟା ଶୁଖା ଲଙ୍କା, 10 କୋଲା ଲେସୁନ୍, ଜିରା, ଜିରା, ଗୁଟା ଧନିଆ, 1 ଇଞ୍ଚ ଅଦା, ଆଉ ଯେନ୍ ଆମେ ଅଧା ଚାମଚ ସୁରସୋ ନେଇଥିଲି, ସେଟା ବି ପକେଇଦେମା। ଆଉ ଏବେ ଆମେ ଗୁଟେ ଇଟା ପେଷ୍ଟ ବନେଇଦେମା। ତ ଆପଣମାନଙ୍କୁ ମୁଇଁ ଇ ପେଷ୍ଟଟା ବନେଇ କରି ଦେଖଉଛେଁ, ବନେଇ ସାରିକରି ଆପଣମାନଙ୍କୁ ଭିଡ଼ିଓଟା ଦେଖଉଛେଁ। ତ ଦେଖୁନ୍ ଫ୍ରେଣ୍ଡ ମାନେ, ପାଏନ୍‌ଟା ଆମର୍ ପୁରା ଭଲ୍ କରି ଫୁଟି ଗଲାନ। ଏବେ ତାର୍ ଉପରେ ଆମେ ସଜନା ଛୁଇଁ ପକାମା। ମୁଇଁ କାଟି କରି ଧୁଇ କରି ନେଇଯାଇଥିଲି। ତ ଏବେ ଆମେ ସଜନା ଛୁଇଁ ପକେଇଦେମା ତାର୍ ଉପରେ। ତାର୍ ଉପରେ ଆଲୁ ଯେନ୍ ନେଇଥିଲି, ଆଲୁ ପକେଇଦେମା। ତାକେ ବି ମୁଇଁ କାଟି କରି ଧୁଇ କରି ନେଇଯାଇଥିଲି, ତାକେ ବି ପକେଇଦେମା। ଆଲୁ। ତାର୍ ଉପରେ ଟିକେ ହଳଦୀ ପାଉଡର ଦେଇଦେମା ଆଉ ଟିକେ ନୁନ୍ ଦେଇଦେମା ଆଉ ଏଟାକେ ଢାପି କରି ସିଝବାର୍‌କେ ଛାଡ଼ିଦେମା। ଅଧା ସିଝିଲା, ତାର୍ ଉପରେ ଫେର୍ ବାଇଗଣଟା ପକାମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ସଜନା ଛୁଇଁଟା ପୁରା ସିଝିଗଲାନ। ଏଟାକେ ଏବେ ଆମେ କାଢ଼ି ନେମା। ଆଉ ଗୁଟେ କଡ଼ାଇ ବସେଇ ନେମା। ଏଟାକେ ଟିକେ ଗରମ ହେବାର୍ ତକ୍ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, କଡ଼େଇଟା ଆମର୍ ଗରମ ହେଇଗଲାନ। ଏବେ ଆମେ ପହେଲା ବଡ଼ି ଯେନ୍ ନେଇଥିଲେ, ତାକେ ଟିକେ ଫ୍ରାଏ କରିଦେମା ବ୍ରାଉନ୍ କଲର୍ କରି। ତାକେ ଆମେ ଫ୍ରାଏ କରିଦେମା, ତାପରେ ମସଲାଟା ବନାମା। ତେଲ୍ ଟିକେ ଦେଇଦେମା ତାର୍ ଉପରେ, ଆଉ ଇଟାକେ ଫ୍ରାଏ ହେବାର୍ ତକ୍ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ବଡ଼ିଟା ଆମର୍ ପୁରା ଫ୍ରାଏ ହେଇଗଲାନ। ଏବେ ଆମେ ଇଟାକେ କାଢ଼ି ନେମା। ବଡ଼ିଟାକେ ମୁଇଁ ସବୁ କାଢ଼ି ନେଇଛେ ଗୁଟେ ଜାଗାକେ। ଏବେ ଆମେ ଇ କଡ଼େଇରେ ତେଲ୍ ପକାମା। ତ 2 ଚାମଚ ତେଲ୍ ପକାମା। ତେଲ୍ ଟିକେ ଭଲ୍ କରି ପକାବେ। ଯେନ୍ନା ମସଲାଟା, ଗୁଟା ମସଲାଟା ଆମେ ଗ୍ରାଇଣ୍ଡିଙ୍ଗ କରିଛେ ନା, ତ ଭଲ୍ କରି ଯେନ୍ତା କଷି ହେବା। ତ 2ରୁ 2.5 ଚାମଚ ତେଲ୍ ପକାବେ, ପକେଇଛେଁ ମୁଇଁ। ତାର୍ ଉପରେ ଟିକେ ଗୁଟା ସୁରଷୋ ପକାବେ, ଫୁଟାବେ। ତାର୍ ଉପରେ ଆମେ ଯେନ୍ କାଟିକି ରଖିଥିଲେ ପିଆଜ୍ ପକେଇଦେମା। ପିଆଜଟାକେ ଫ୍ରାଏ କର୍ମା। ତ ପିଆଜଟା ଆମର୍ ହେଇଗଲାନ। ଏବେ ଆମେ ତାର୍ ଉପରେ ଯେନ୍ 1 ଟିସ୍ପୁନ୍ ହଲ୍ଦି ପାଉଡର ନେଇଥିଲେ ପକେଇଦେମା। ଆଉ ବାଟି କରି ଯେନ୍ ନେଇଥିଲେ ଗୁଟା ଜିନିଷ୍ ମାନେ ସବୁ, ଗୁଟା ଜିରା, ଗୁଟା ଧନିଆ ଯେନ୍ ବାଟିଥିଲେ, ତାକେ ପକେଇଦେମା। ଆଉ ତାକେ କଷମା। ତେଲରେ ହଲ୍ଦି ପକାବେ ତ ମସଲାର କଲର୍ ବି ବହୁତ ବଢ଼ିଆ ଆଏସି। ତ ଏଟାକେ ଆମେ ମସଲାରୁ ତେଲ୍ ଛାଡ଼ବାର୍ ତକ୍ ପୁରା ଭଲ୍ କରି କଷିଦେମା। ଆମେ ଯାହା ମସଲା ନେଇଥିଲେ ସବୁ ପକେଇଦେମା, ବାଟବାରଟା। ମୁଇଁ ଟିକେ ରଖିଦେଇଥିଲି ତ ନାଇଁ ପକେଇଥି, ତ ସବୁ ମସଲା ପକେଇଦେମା ଆଉ ଏଟାକେ ଭଲ୍ କରି କଷମା। ମସଲାରୁ ତେଲ୍ ପୁରା ଛାଡ଼ବାର୍ ତକ୍ ଏଟାକେ ଭଲ୍ କରି ଆମେ କଷମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ମସଲାଟା ଆମର୍ କଷି ହେଇଗଲାନ, ଆଉ ମସଲାରୁ ତେଲ୍ ମାନେ ବି କେନ୍ତା ଛାଡୁଛେ ଦେଖୁନ୍, ଜଣା ପଡୁଥିବା ଆପଣମାନଙ୍କୁ। ତ ଏବେ ଆମେ ତାର୍ ଉପରେ ଯେନ୍ ଦୁଇଟା ମିଡ଼ିୟମ୍ ସାଇଜ୍ର ଟମାଟର ନେଇଥିଲି, ତାକେ କାଟିକରି ପକେଇଦେମା। ଆଉ ତାକେ ଟିକେ ଚଲେଇଦେମା। ତାର୍ ଉପରେ ଆମେ ସ୍ୱାଦ ଅନୁସାର ନୁନ୍ ପକେଇଦେମା। ତାକେ ବି ଟିକେ ଘାଣ୍ଟି ଦେମା। ଆଉ ଏଟାକେ ଢାପି କରି ଟମାଟୋକେ ସିଝବାର୍କେ ଛାଡ଼ିଦେମା। ସିଝବାର୍କେ ଛାଡ଼ିଦେମା ଢାପି କରି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଟମାଟୋଟା ବି ପୁରା ବିଲି ଯାଇଛେ। ମୁଇଁ ମଝିରେ ଟିକେ ଚଲେଇ କରି ବିଲେଇ ବି ଦେଇଥିଲି କାଢ଼ି କରି। ଆଉ ଏବେ ଦେଖୁନ୍, ଟମାଟୋଟା ଆମର୍ ପୁରା ବିଲି ଯାଇଛେ। ଯାହା ଟିକେ ଟିକେ ଅଛେ ଖଦଡ଼ା ତ ବିଲେଇ ଦେମା ପୁରା। ତ ମସଲାଟା ବି ଆମର୍ ପୁରା ରେଡ଼ି ହେଇଗଲାନ ଦେଖୁନ୍। ଏବେ ଆମେ ଯେନ୍ ସଜନା ଆଲୁ ଆଉ ବାଇଗଣଟା ସିଝେଇ କରି ରଖିଥିଲେ, ତାକେ ଏଡ଼୍ କରିଦେମା ଏଥିରେ। ତାକେ ପକେଇନେମା ସବୁ। ତ ଏବେ ଆମେ ଏଟାକେ କଷିଦେମା 2 ମିନିଟ୍। ତାକେ ଭଲ୍ କରି ଟିକେ କଷିଦେମା, 2 ମିନିଟ୍ କଷିଦେମା ଢାପି ଢାପି। ଏବେ ଟିକେ ଅଲଗେଇ କରି ତାକେ ଦେଖିଦେମା, ଟିକେ ଉଲ୍ଟେଇ ଦେମା, ଉଲ୍ଟା ପାଲ୍ଟା କରିଦେମା। ଟିକେ ଢାପିଦେମା, ଆଉ ଟିକେ କଷି ହେବା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ସଜନା ଆଲୁ ଆଉ ବାଇଗଣଟା କଷି ହେଇଯାଇଛେ। ତ ଏବେ ଆମେ ଯେନ୍ ସିଝେଇକି ରଖିଥିଲେ ପାଏନ୍ଟା, ତାର୍ ଉପରେ ଏଡ଼୍ କରିଦେମା। ଆଉ ଏବେ ଇଟାକେ ଆମେ ଫୁଟବାର୍କେ ଛାଡ଼ିଦେମା। ଆପଣ ଯେତେ ବେଶୀ ପାନି ନାଇଁ କରବେ, ବେଶୀ ପାନିଆ ନାଇଁ କରବେ, ଟିକେ ଝୋଲ୍ ଝୋଲ୍ ଥିଲେ ବି ଭଲ୍ ଲାଗ୍ସି। ଟିକେ ଝୋଲ୍ କଲେ ବି ସଜନା ଛୁଇଁର ଝୋଲ୍ଟା ବି ବହୁତ ଭଲ୍ ଲାଗ୍ସି। ତ ହେଥିଲାଗି ବେଶୀ ବି ପୁରା ପାନି କରିଦେଲେ ଟେଷ୍ଟ ନା ଲାଗେ କି ମୋଟା ଥିଲେ ବି ଟେଷ୍ଟ ନା ଲାଗେ। ତ ପାଏନ୍ଟା ଆପଣ ଆପଣଙ୍କର ଖାଇବାର୍ ହିସାବେ ଦେଇକରି ଦେବେ। ତ ମୁଇଁ ଆଉ ଟିକେ ପାଏନ୍ ଦେମି ଏଥିରେ। ମତେ ସଜନା ଛୁଇଁର ଝୋଲ୍ଟା ବହୁତ ଭଲ୍ ଲାଗ୍ସି। ତ ଏଟାକେ ଆମେ ଫୁଟବାର୍କେ ଛାଡ଼ିଦେମା। ପାଏନ୍ଟା ମୁଇଁ ଏଡ଼୍ କରିଦେଲି, ଏବେ ଆମେ ଟିକେ ଫୁଟବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଝୋଲ୍ଟା ଆମର୍ ଭଲ୍ କରି ପୁରା ଫୁଟି ଗଲାନ, ଢକନ୍ରୁ ଉପରୁ ବି ଜଣା ପଡୁଛେ। ତ ଏବେ ଆମେ ଟିକେ କାଢ଼ି କରି ଦେଖମା। ଦେଖୁନ୍, ଭଲ୍ କରି ପୁରା ଆମର୍ ଝୋଲ୍ଟା ଫୁଟି ଗଲାନ। ତ ଏବେ ଆମେ ଯେନ୍ ଫ୍ରାଏ କରି ରଖିଥିଲେ ବଡ଼ି, ତାର ଉପରେ ଏଡ଼୍ କରିଦେମା। ଆଉ ଗୁଟେ ଜିନିଷ ଧ୍ୟାନ ଦେବେ ଯେ ଝୋଲ୍ ଯେତ୍କି କରବେ, ସେଥିରୁ ଟିକେ ପାଏନ୍ ଦେଇଥିବେ ଅଧିକା, କାଏଁଥିର୍ ନା ଲାଗି ନା ଇ ବଡ଼ିଟା ବି ପାଏନ୍ ଟିକେ ଚୁଷି ନେସି। ତ ଆମେ ଏଟାକେ ଟିକେ ଘାଣ୍ଟି ଦେମା ଆଉ ବଡ଼ିଟାକେ ଟିକେ ଫୁଟବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ବଡ଼ିଟା ଆମର୍ ବି ଭଲ୍ କରି ପୁରା ଫୁଟି ଗଲାନ। ଏବେ ଆମେ ଯେନ୍ ରଖିଥିଲେ 1 ଟିସ୍ପୁନ୍ ଗରମ ମସଲା, ତ ତାର୍ ଉପରେ ଆମେ ପକେଇଦେମା ଗରମ ମସଲା ପାଉଡର। ଗରମ ମସଲା ପାଉଡର ପକେଇଦେମା, ଯେନ୍ ରଖିଥିଲେ। ଏବେ ଆମେ ଟିକେ ଘାଣ୍ଟି ଦେମା। ଆଉ ଟିକେ ଫୁଟବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଯେନ୍ ଗରମ ମସଲା ଦେଇଥିଲେ, ତ 1 ମିନିଟ୍ ଫୁଟିଗଲାନ, ଆଉ ଆମର୍ ତରକାରୀ ବି ପୁରା ରେଡ଼ି ହେଇଗଲାନ। କେତେ ଝୋଲ୍ ଅଛେ ଦେଖୁନ୍, ଝୋଲ୍ ଥିଲେ ଟିକେ ଭଲ୍ ଲାଗ୍ସି, ସଜନା ଝୋଲ୍ଟା ବହୁତ ଭଲ୍ ଲାଗ୍ସି ମତେ। ତ ଆମରଟା ପୁରା ହେଇଗଲା, ରେଡ଼ି ହେଇଗଲା। ଏବେ ଆମେ ତାର୍ ଉପରେ ଟିକେ ଧନିଆ ପତର୍ ପକେଇଦେମା, ସୁଇଚ୍ଟାକେ ଅଫ୍ କରିଦେମା, ଚୁଲାଟାକେ ବନ୍ଦ କରିଦେମା। ଆମର୍ ତରକାରୀଟା ପୁରା ରେଡ଼ି ହେଇଗଲାନ। ଏବେ ଆମେ ଗୋଟେ ଜାଗାକେ କାଢ଼ି ନେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ସଜନା ଆଲୁ ବଡ଼ି ରେସିପିଟା ପୁରା ହେଇଯାଇଛେ, ସବଜିଟା ଆମର୍ ପୁରା ରେଡ଼ି ହେଇଯାଇଛେ। ତ ଆପଣମାନେ ବି ଘରେ ନିଶ୍ଚୟ ବନଉନ୍ ଆଉ ନିଜେ ଖାଉନ୍, ପରିବାର ଲୋକକେ ବି ଖାଇବାର୍କେ ଦଉନ୍। ଆଉ ମୋର୍ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା, ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍, ମୋର୍ ସାଙ୍ଗେ ଜୁଡ଼ି ରହୁନ୍, କମେଣ୍ଟ ମାଧ୍ୟମରେ ନିଶ୍ଚୟ ବତଉନ୍। ଆଉ ମୁଇଁ ଯେନ୍ ଯେନ୍ ପ୍ରୋସେସ୍ରେ ଆପଣମାନଙ୍କୁ ବତେଇଛେ, ସେଇ ପ୍ରୋସେସ୍ରେ କରୁନ୍, ବହୁତ ଟେଷ୍ଟ ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ତ ଆପଣମାନେ ବି ଘରେ ନିଶ୍ଚୟ ଟ୍ରାଏ କରୁନ୍। ତ ଆଜି ଲାଗି ମୋର୍ ରେସିପିଟା ଏତ୍କିରେ ଏଣ୍ଡ କରୁଛେଁ। ହର ହର ମହାଦେବ, ସମସ୍ତଙ୍କୁ ମୋର୍ ଜୁହାର।